ଭଗବତ ଗୀତାର 2 ନମ୍ବର ଚାପ୍ଟରରୁ ଗୁଟେ ବହୁତ ବଢ଼ିଆ ଜିନିଷଟେ ମୁଇଁ ଆଜି ଶିଖଲି ଯେ ନିଜର ଇନ୍ଦ୍ରିୟ ଉପରେ କଣ୍ଟ୍ରୋଲ କଲେ ଆମକୁ କାଁ କାଣା ଲାଭ ମିଲସି। ଇନ୍ଦ୍ରିୟ ଉପରେ କଣ୍ଟ୍ରୋଲ କରବାଟା ତାର ମିନିଂ ହଉଛେ ଯେ ଆଜି ଡେଟ୍‌ରେ ଆମର ସ୍କ୍ରଲିଂ ଟାଇମ୍ ଉପରେ ଆମେ କଣ୍ଟ୍ରୋଲ କରମା। ଆଜି ଡେଟ୍‌ରେ ଗୁଟେ ମା ଅଛେ, ସେ କହୁଛେ ମୋର୍ ଛୁଆକେ ଟାଇମ୍ ଦେମି, କିନ୍ତୁ ସେ ରିଲ୍ସ ଦେଖାନେ ଏତେ ବିଜି ରହିଯାଉଛେ ଯେ reels by reels, reels by reels ଦେଖତେ ଯାଉଛେ, ସେ ଛୁଆକେ ଟାଇମ୍ ଦେଇ ନି ପାରବାର୍। ଗୁଟେ ଷ୍ଟୁଡେଣ୍ଟଟେ, ଗୁଟେ ପିଲାଟେ, ସେ କିଛି ଜିନିଷ ପଢ଼ମି ବୋଲଛେ, ପ୍ରିପେୟାର ହେମି ବୋଲଛେ, reel by reel, reel by reel ଦେଖତେ ଯାଉଛେ, ନୋଟିଫିକେସନ ଉପରେ ନୋଟିଫିକେସନକେ ଓପନ କରତେ ଯାଉଛେ, ତାହାକେ ଟାଇମ୍ ନି ମିଲି ପାରବାର୍। ହଁ, ଗୁଟେ ରିଲ୍ ପରେ ମୁଇଁ ପଢ଼ମି, ଆର ରିଲ୍ ପରେ ପଢ଼ମି, ତାରପରେ ବି ତାହାକେ ଟାଇମ୍ ନି ମିଲି ପାରବାର୍। ଗୁଟେ ବୟସ୍କ ବ୍ୟକ୍ତି ସେ ଚାହୁଁଛେ ଯେ ନିଜର ବଡି ଉପରେ ଧ୍ୟାନ ଦେମି, ନିଜର ଶରୀର ଉପରେ ଧ୍ୟାନ ଦେମି ବୋଲି, କିନ୍ତୁ ଆଜି ଡେଟ୍‌ରେ ଯେନ୍ ପ୍ରୋବ୍ଲେମ୍ ରହୁଛେ ମୋବାଇଲ, ରିଲ୍ ବାଇ ରିଲ୍ ଦେଖତେ ଯାଉଛେ, ତାରପରେ ସେ ତାର ପାଖେ ଟାଇମ୍ କମ୍ ହେଇଯାଉଛେ, ଆଉ ସେ ନିଜର ଶରୀର ଉପରେ ଧ୍ୟାନ ଦେଇ ନି ପାରବା। ଇ ସବୁ ଜିନିଷ ଆଜି ଡେଟ୍‌ରେ ଆପଣ କଣ୍ଟ୍ରୋଲରେ ରଖୁନ୍। ଯେତ୍କି କଣ୍ଟ୍ରୋଲରେ ରଖବେ, ଆପଣକେ ଅଧିକା ଟାଇମ୍ ମିଲବା, ଆପଣଙ୍କର ଟାଇମ୍‌କେ ପ୍ରପରଲି ୟୁଜ୍ କରବାର୍ ଲାଗି, ଟାଇମ୍‌ର ସଦୁପଯୋଗ କରବାର୍ ଲାଗି। ଇ ଜିନିଷଟା ମୁଇଁ ଆଜି ଶିଖଲି ଭଗବତ ଗୀତାର 2 ନମ୍ବର ଚାପ୍ଟରରୁ, ଯେନ୍ଟାକି ମୁଇଁ ଶିଖଲି ଆଉ ଆପଣକେ ସେୟାର କରୁଛେଁ। ଭିଡ଼ିଓ ଯଦି ଭଲ୍ ଲାଗିଛେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍। Thank you.